ଯା। ଇ ତ ବୋ ହାଇ ପାରୁଛେ ବୋ। ହଁ, ହାଇ ନି ପାରେ। ଯା, ଯା, ତୋର ବୁଆ ଡାକୁଛେ, ଯା। ହଁ, ଯା। କୁକୁର ନୁହଁ ବୋ, ବଲଦ କରୁଛେ। ଏବେ ନି ହେନ୍ତା ଡାକୁବେ ରେ କାନ। ଇଟା ବଲଦ ନୁହଁ, ତୁଇ ବଲଦ। ଇଗୁରାକେ ଡାକଲେ ଯିବେ। ନା, ମୁଁ ପଛ୍ ଦି ଥିଲି ବେଲେ ନି ଗଲେ ବୋ, ବେଲେ ଆଗ୍ ଦି ଥିବି ବେଲେ ଭାଇଲ୍ ଯିବେ। ହେ ଯେ ପଛ୍ ଆଡୁ ଧରସନ୍ ବୋ ହଲ୍ ନଙ୍ଗଲ କେ, ଆଗ୍ ଆଡୁ ଆଇଛେ ବଲଦ କେ, ଆ, ଆ, ଆ। ଇଦି ଭାଗ ଯା, ଇଦି ପାର ଛାଚବୁ। ତୁଇ ତ ବୋ ସବୁବେଲେ କିଲାସୁ ବୋ। ହେନ୍ତା ବୁତା କରୁଛୁ କି ନି? ହଁ, ଦେଖମା ଯେ ତୁଇ ଏଖେନ୍ କେନ୍ତା ଜିତବୁ ଯେ ଜିତ। ବଲଦ କେ ଆସିକରି ଆ, ଆ କରୁଛି। ନି ଗଲେ ବୋ। ହଁ, ତୋର ବୁଆ ଯିବା। ହଁ, ଏଖେନ୍ ତୋର କଥା ହେ, ହେଥି ଲାଗି ଯିବା, ଯା। ଆ, ପାର କେ ଛାଡ଼। ଆସୁଛେ। ଚଲ। ଏ, ବଜେ। ଚଲୋ। କେନ୍ତା ବେ? ହଁ, ହଁ। ଚଲ, ଚଲ। ଏ ବାଟି, କାଁ ହେଲା ବୋ, ଚଲୋ। ମରିଗଲା ଗା ବୁଆ, ଇଗରାର କେନ୍ଟା ନି ବଲଲା? କାଁ ହେଲା ବୋ? ନା ବୋ, ହେନୁ ତ ଇନକା ଠିକ୍ ହେଲେ, ଇନ ଫେର୍ କେନ୍ଟା ନସିଗଲା? ଚକା ପଡି ଯାଇଥିବା ଦେଖ। ହଁ, ପାୱାର ଟିଲର ତ ଚାର୍ ଚକିଆ। ଚକା ପଡିଥିବା। ଦେଖ ବୋ। ର ଟିକେ ଗବେଷଣା କରିକେ ଦେଖା, କାଁ ହେଇଗଲା ଇଟା। Not tight କର ନାଇଁ ହେଲେ। ତୁଇ ତୋରଟା କର, ନାଇଁ ହେଲେ ତତେ ଟାଇଟ୍ କରିଦେବି।